ଘର୍‌କେ ବୁଢ଼ାଟେ ଆର୍ ଖେତ୍‌କେ ମୁଡ଼ାଟେ। ଏନ୍ତା ଗୁଟେ ବୁଢ଼ା ବୁଢ଼ୀମାନେ ଆଘ ଇ କଥାଟେ କହୁଥିଲେ, ଆର୍ କାଏଁଯେ କହୁଥିଲେ ଆପଣମାନେ ନିଜେ ଜାନି ପାରୁଥିବେ। ଯେନ୍ଟା କି 10-15 ବରଷ୍ ପରେ ଯେନ୍ ଜିନିଷ୍ଟେ ଖାଉଥିଲେ, ଆଏଜ୍ ମୁଇଁ ହେନ୍ତା ଜିନିଷ୍ଟେ ଆପଣମାନକେ ଦେଖାମି, ଯେନ୍ଟା କି ଆପଣମାନେ ନି ଜାନବେ, 5-6 ବରଷ୍ ପରେ ଇ ଜିନିଷ୍କେ ପୁରା ଟୋଟାଲି ଭୁଲି ଯିବେ, କିହେ ଜାନି ବି ନି ପାରନ୍। ଚାଲୁନ୍, 10 ବର୍ଷର୍ ପରେ ଯେନ୍ ଜିନିଷ୍ ଖାଉଥିଲେ ଯେନ୍ ଆଦିବାସୀମାନେ, ହେନ୍ତା ଗୁଟେ ଜିନିଷ୍ଟେ ଆପଣମାନକୁ ଦେଖାମି, ଆପଣମାନକୁ ବହୁତ ଭଲ୍ ଲାଗ୍ବା। ଯେନ୍ ଜିନିଷ୍ଟେ ଖାଉଥିଲେ, କେନ୍ତା ହିସାବେ ଖାଉଥିଲେ ଆର୍ କାଣା ହେ ସେ ଜିନିଷ୍ ତ ଆପଣମାନେ ଦେଖଲେ ଜାନିପାରବେ। ହେଲେ କେନ୍ ଜିନିଷ୍ ହେ ସେ ଜିନିଷ୍ଟା ଇହାଦେ ମୁଇଁ ଦେଖାମି, ଯେନ୍ଟା କି 20 ବରଷ୍ ପରେ ଇ ଜିନିଷ୍ ସଭେ ଖାଉଥିଲେ, ହେଲେ ମୁଇଁ ଆଜ୍ ଆପଣମାନକୁ ଦେଖାମି। ଚାଲୁନ୍। ହାଏ ଫ୍ରେଣ୍ଡମାନେ, ଆପଣମାନକୁ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଫେର୍‌କେ ସ୍ୱାଗତ କରୁଛେଁ, ଯେନ୍ଟା କି ଖରାଟା ଇହାଦେ ବହୁତ ହଉଛେ। ଆରୁ ଆସୁନ୍, ଆପଣମାନକୁ ଗୁଟେ ଫେର୍‌କେ ନୂଆ ଭିଡ଼ିଓଟେ ଆପଣମାନକୁ ଦେଖାମି, ଗୁଟେ ନୂଆ ଜିନିଷଟେ ଆପଣମାନକୁ ଦେଖାମି, ଯେନ୍ଟା କି ଆପଣମାନେ ନାଇଁ ଦେଖିଥିବେ, ତ ବହୁତ ଲୋକ୍ ନାଇଁ ଜାନିଥିବେ ତ ଇଟା କାଣା ହେ ବୋଲିକରି। ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କରବା ଆଗରୁ ଭିଡ଼ିଓକେ ଯେନ୍‌ମାନେ ବି ନୂଆ ହିଁ ଆସିଛନ୍, ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ ଆର୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଇ ଦୁଇଟା ଜିନିଷ୍ ଆପଣମାନେ କରିଦେବେ, ନୂଆ ନୂଆ ଭିଡ଼ିଓ ଆପଣମାନେ ଜାନିପାରବେ। ଯେନ୍ଟା କି 10 ବରଷ୍ ଆଗ ଯେନ୍ଟା ବୁଢ଼ାମାନେ, 10 ବରଷ୍ ଆଗ ଯେନ୍ ବୁଢ଼ାମାନେ ଯେନ୍ ଜିନିଷ୍ ଖାଉଥିଲେ, ସେ ଜିନିଷ୍‌ର ଗୁଟେ ଜିନିଷ୍ଟେ ଆପଣମାନକୁ ଦେଖାମି, ଯେନ୍ଟା କି ଆଦିବାସୀମାନେ ବହୁତଟେ ଇ ଜିନିଷ୍ ମାନେ ଖାଉଥିଲେ। ଆରୁ ଇ ଜିନିଷ୍ ମାନେ ଖାଇବାର୍ ଦ୍ୱାରା ହିଁ ବହୁତ ଦିନ ସେମାନଙ୍କର ଦେହ ବହୁତ ତାକତ୍ ରହୁଥିଲା ଆର୍ ବହୁତ ଦିନ ବଞ୍ଚୁଥିଲେ। ସେ ଜିନିଷ୍‌ଟା ହଉଛେ କାଣା ହେ, ସେ ଜିନିଷ୍ ଭିତରେ ଗୁଟେ ଜିନିଷ୍ ଆପଣମାନକୁ ଦେଖାମି। ଏନ୍ତା ତ ବହୁତଟେ ଜିନିଷ୍ ଅଛେ, ଯେନ୍ଟା କି ବିନା କୌଣସି ଇଟା ଦେଇକରି ସେଟା ହେଇଥିଲା। ତ ଚାଲୁନ୍, ଦେଖାମି ସେ ଜିନିଷ୍‌ଟା। ବହୁତଟେ ଲୋକ୍ ଦେଖିଥିବେ, କିନ୍ତୁ ନି ବି ଦେଖିଥିବେ। ହେଲେ ଆଏଜ୍ ମୁଇଁ ଦେଖାମି ତମକୁ। ହେଲେ କିଛି ଦିନ ପରେ ଇ ଜିନିଷ୍‌କେ କିହେ ନି ଜାନି ପାରତନ, ଆର୍ ବହୁତ ଲୋକ୍ ନି ଜାନି ପାରନ। 5, 6, 7 ବରଷ୍ ପରେ ଇ ଜିନିଷ୍‌କେ କିହେ ନି ଜାନନ। କିନ୍ତୁ ଆଏଜ୍ ଇ ଭିଡ଼ିଓରେ ମୁଇଁ କହି ଦଉଛେଁ। ତ ଇ ଜିନିଷ୍‌ଟା ହଉଛେ, ଇଟାକେ ଘୁଲି କହେସନ୍, ଆର୍ ଇଟାକେ ପୁଡ଼େଇ କରି ବି ଖାଏସନ୍, ରାନ୍ଧି କରି ବି ଖାଏସନ୍। ଆର୍ ରାନ୍ଧବାର୍‌ରେ ବହୁତ ତରିକା ଅଛେ ଏଥିରେ, ବହୁତ ପ୍ରକାର ରାନ୍ଧସନ୍ ଇଟାକେ। ଆରୁ ଆଏଜ୍ ମୁଇଁ ଆପଣମାନକୁ ଦେଖାମି, ଇଟାକେ ଖେଇ କରିକି ଦେଖାମି। ହେଲେ ଇଟା ବହୁତ ଟାନ୍ ଅଛେ, ପଥର ମେତାନ୍ ଟାନ୍ ଅଛେ, ଦେଖିପାରୁଥିବେ। ହେନ୍ତା ମାଂସ ବଲିଆ ବି ନି ଦିଶବାର୍, କିନ୍ତୁ କିଏ ଗୁଟେ ଜାନଲା, କେନ୍ତା କରି ଜାନିଛେ ଯେ ମୁଇଁ ବି ଜାନି ନି ପାରବାର୍, ମାଂସ ଅଛେ ଇ ଭିତରେ ବୋଲିକରି। ଟେଷ୍ଟ କଲା କେନ୍ତା କରି ଆର୍ ଖାଏଲେ କେନ୍ତା ମିଠା ଲାଗ୍ବା ବୋଲିକରି ସେ ପହଲା କେନ୍ତା ଅନୁଭବ କରିଥିବା, ଯେ ବି ଖେଇଛେ ଫାଷ୍ଟ। ତାପରେ ସଭେ ସେନୁ ଜାନିଛନ୍ ଆର୍ ଖେଇଛନ୍। ହେଲେ ଯେନ୍ଟା କି 10-15 ବରଷ୍ ପରେ ଇ ଜିନିଷ୍‌ଟା ଖେଇଥିଲେ, ଆରୁ ଆଜି ଫେନ୍ ମୁଇଁ ଇଟା ଦେଖାମି। ଆମର୍ ଆଦିବାସୀ ବହୁ ଭାଇ ଭଉଣୀ ମାନେ ଇ ଜିନିଷ୍‌କେ ବହୁତ ମାଂସ ବୋଲିକରି ଖାଏସନ୍। ଆର୍ ଇଟା ବହୁତ ଟାନ୍ ଅଛେ, ଇଟା ଦେଖିପାରୁଥିବେ। ଇଟା ଛୋଟ୍ ଛୋଟ୍‌ଟା ଭାଇମାନେ, ବଡ଼୍ ବଡ଼୍‌ଟା ହେଲେ ବଢ଼ିଆ ଦିଶତା। ଇହାଦେ ତ ବଡ଼୍ ବଡ଼୍‌ଟା ନାଇଁନ, ଇଟା ଛୋଟ୍ ଛୋଟ୍‌ଟା ଅଛେ। ଆପଣମାନକୁ ଛୋଟ୍‌ଟା ନେଇକରି ମୁଇଁ ଦେଖଉଛେଁ ଆର୍ କହୁଛେଁ, ଇଟା ଘୁଲି କହେସନ୍। ଆର୍ ଇଟା ବହୁତ ତରକାରୀ ଇଟା ରାନ୍ଧସନ୍ ଆର୍ ବାଢ଼ସନ୍। ଆରୁ ଚାଲୁନ୍, ଇଟାକେ ମୁଇଁ ଆଜକା ରାନ୍ଧି ପୁଡ଼େଇ କରି ଦେଖମା ଆର୍ ଟେଷ୍ଟ କରି କରି ଦେଖମା ଆର୍ ଖାଇ ଦେଖମା କେତେ ଟେଷ୍ଟ ଅଛେ ଆର୍ କେତେ ଭିଟାମିନ୍ ଲାଗୁଛେ। ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା, ଆଗକେ ବଢ଼ାମା ଆରୁ ଦେଖମା। ମୁଇଁ ଗୁଟା ଦୁ ଘୁଲି ଇଟା ବେଟୁଛେଁ, ଚାର୍ ପାଞ୍ଚଟା ବେଟୁଛେଁ। ଇଟା ଅଛେ, ଇଟା ପାଏନ୍ ତରାରେ ଅଛେ, ଇଟା ଆମର୍ ଡୁଲିରେ ଧୁଇଦେମା ଟିକେ ଆର୍ ନେମା। ଆରୁ ଇଟାକେ ଦେଖିଦେବୁ, ପାଞ୍ଚ ଛଅଟା ଇଟା ଘୁଲି ଇଟା ଧରିଛେଁ ମୁଇଁ। ଆଉ ଗୁଟେ ଇଟା ପୁଲାଟା, ଇଟା ବଡ଼ଟା କି ଯେନ୍ଟା ଇଟା, ଆରୁ ଖାଲି ପାଞ୍ଚ ଛଅଟା ଇଟା ମୁଇଁ ଧରିଛେଁ। ଆର୍ ଇଟାକେ ପୁଡ଼େଇ କରି ଦେଖମା ଯୋ କେନ୍ତା ଟେଷ୍ଟ ଲାଗ୍ବା ଯେ। ଚାଲୁନ୍। ଆଉ ମୁଇଁ ଇଟା କାଠ କୁଟି ଇଟା ଯୁଗାଡ଼ ଇଟା କରି ସାରିନିନ। କମ୍ କାଠରେ ବି ହେଇଯିବା, ଯେହେତୁ କମ୍ ଇଟା ଅଛେ ଭାଇ, ଘୁଲିଟା ବହୁତ କମ୍ ଅଛେ। ଆରୁ ମାଚିସ୍ଟା ବି ଆନିଛେଁ, ଆରୁ ପହଟାମା ଇହାଦେ, ପହଟେଇ ଦେମା। ଆରୁ କିଛି 2-3 ମିନିଟ୍ ଲାଗିଯିବା ଇଟା ନିହାତି କମ୍ରେ ଇ ଜିନିଷ୍ଟା କରବାର୍ ଲାଗି, ପୁଡ଼ବାର୍ ଲାଗି, ଯେହେତୁ ଉପରେ ବେଶୀ ଇଟା ଟାନ୍ ପଥର ବାଗିରଟା ଅଛେ ବୋଇଲେ ବନେ ଟିକେ ପୁଡ଼ାଲା ଯାକ ସେ ଜିନିଷ୍ ପୁଡ଼ି ପାରବା, ତାପରେ ମାଂସ ବାହାରିବା। ଆଗ ଯେନ୍ ବୁଢ଼ା ବୁଢ଼ୀ ମାନେ ଖାଉଥିଲେ ପହଲା, କିଏ ତାକେ ଖେଇଛେ, କାଣା କରିଛେ ତ ମୁଇଁ ନାଇଁ କହିପାରେ ଭାଇମାନେ, କିନ୍ତୁ ଇହାଦେ ମୁଇଁ ଇଟା ପୁଡ଼େଇ କରି ଦେଖମି, ଆରୁ ଟେଷ୍ଟ କରି ଦେଖମା କେନ୍ତା ଲାଗୁଛେ, କାଣା ଏ। ମୁଇଁ ଇଟା ମୋର୍ ଅଜା ଆଇ ଟାଇମ୍‌ରେ ଇଟା ମୁଇଁ ଖାଇଥିନି ଇ ଜିନିଷଟା, ଇହାଦେ ପୁଡ଼େ କରି। ହେଲେ ଇହାଦେ ଖାଇବାର୍ କେ ନି ମିଲବାର୍ ନ, କାଏଁଯେ ଘରକେ ଆମର୍ କେହେ ନି ଆନବାର୍ ନ ଇହାଦେ ଇ ଜିନିଷଟା। ଆଘ କାଣା ହଉଥିଲା, ବୁଢ଼ା ବୁଢ଼ୀ ମାନେ ଯାଇକରି ଖେତ୍‌କେ ଖଲାକେ ଯାଇକରି ଇ ଜିନିଷଟା ଆନୁଥିଲେ ଆର୍ ଖାଉଥିଲେ, ମାଂସ ହିସାବେ ତାକେ ଖାଉଥିଲେ। କିନ୍ତୁ ଇହାଦେ ଇ ଜିନିଷଟା ନାଇଁ ଖାଏବାର୍ ନ। ଇଟାକେ ବହୁତ ପ୍ରକାରେ ବି ରାନ୍ଧସନ୍ ବାଢ଼ସନ୍ ଆର୍ ଖାଏସନ୍। ଇହାଦେ ସବୁ ଚାଇନିଜ୍ ଖାଦ୍ୟ ହେଇଗଲାନ। କୁକରା ଯଦିରେ ବି ଉଷ ଦେଲେ ଖାଇ ଦଉଛନ୍। ଆରୁ କାଣା କହେମି, ଇହାଦେ ତ ବହୁତ ଭେରାଇଟି ମାନେ ଆସିଗଲାନ। ଚାଉମିନ୍, ଦୋସା, ମଞ୍ଚୁରିଆନ୍ ଆସଲାନ, ତ ଇ ଗୁଲିକେ ଆର୍ କିଏ ପଚାରବା? ଇ ଜିନିଷଟେ ମୁଇଁ କାଁଜେ ସୁଟିଂ କରିକି ରଖିଛେଁ, ଇଟା କହିଦେମି ଭାଇମାନେ। ଇଟା 20, 25, 30 ବରଷ୍ ପୂର୍ବେ ଗଲା ପରେ ଇ ଜିନିଷ୍ ଆର୍ ଦେଖବାର୍ କେ ନି ମିଲେନ। ହେଥିର୍ ଲାଗି ମୁଇଁ ଇଟା ଟିକେ ସୁଟିଂ କରିକି ରଖିଛେଁ। ଇ ଜିନିଷଟେ ମୁଇଁ ଖାଇଛେଁ ବୋଲି ଇଟା ପ୍ରୁଫ୍‌ଟେ ରଖିଥିମି ଆରୁ ରଖିଛେଁ। ହେଥିର୍ କାଜି ମୁଇଁ ନି ଚାହେଁବାର୍ ଯେ ଲୋକମାନେ ଇଟା ଇ ଜିନିଷଟେ ଆପଣମାନେ ଖାଉନ୍ ବୋଲିକରି। ସଭେ ଇ ଜିନିଷ୍ ସବକୁ ଭଲ୍ ନାଇଁ ଲାଗେ ବି, କାହାକେ ଭଲ୍ ଲାଗ୍‌ବା ବି, କାହାକେ ନାଇଁ ଲାଗେ ବି। ତ ଅଲରେଡ଼ି ଇଟା ପୁଡ଼ି ସାରି ଯାଉଛେ ନ। ଆରୁ ଇହାଦେ ଦେଖମା କେତେ କାଣା ହେଇଛେ ଭିତରେ ଯେ। ବେଶୀ ତ ନି ଆନିଥେଁ ଭାଇମାନେ, ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଆନିଥିନି, ହେଲେ ଖାଇବାର୍ ଲାଗି ବହୁତ ବଢ଼ିଆଁ ଲାଗ୍‌ସି। ଇଟା ମୁଇଁ ଆଗରୁ ବି ଖେଇଛେଁ, ଆରୁ ଆଜ୍ ବି ଖେଇକରି ଆପଣମାନକେ ଦେଖାମି। ଯେନ୍ଟା କି ଆଗରୁ ଖାଇଥିନି ବୋଲିକରି ମୁଇଁ ଏଇ ଜିନିଷଟା ଖେଇ ପାରୁଛେଁ, ନାଇଁ ହେଲେ ଆପଣମାନେ ଅସ୍କଟେଇ ଯିବେ ଯେ ହେଇ ନୂଆ ହେଇ ଇଟାକେ ଟ୍ରାଏ କରବା ତ। ଆପଣମାନେ ଯଦିରେ ବି ଇଟା ଖାଇବେ ତ ଖେତ୍ ଖଲାରେ ଯେନ୍‌ମାନେ ରହୁଛନ୍, ସେମାନେ ଖେଇ ପାରବେ। ଆରୁ ହେନ୍ତା ଲୋକ୍ ଖାଇବାରଟା ବହୁତ କଷ୍ଟ ଏ। ଆପଣମାନେ ବେକାରିଆ ଜିନିଷ୍ ବି ବେଟି ନେଇକରି ପୁଡ଼େଇ କରି ଖେଇଦେବେ। କିନ୍ତୁ ଇଟାକେ ଚିହ୍ନବାର୍ ଲାଗି ବହୁତ ଇଟା ହେ। ଆପଣମାନେ ଦେଖଲେ ଚିହ୍ନି ପାରବେ ଇଟାକେ। ହେନ୍ତା ତ ବଡ଼ କଥା ନାଇଁ ସେ। ଆର୍ ଯେ ନୂଆ ହିଁ ଦେଖିଥିବା ତ ଇଟାକେ ନୁରି ନୁରି ମରିଯିବା, ଚିହ୍ନି ବି ନାଇଁ ପାରେ। ତ ଇଟା ପଥର ହେ, ଇ ପଥର ଭିତରେ ମାଂସ କେନ୍ତା କରି ବାହାରିବା ବୋଲିକରି ସେ ହେନ୍ତା ଭାବବା। ହେଲେ ହେନ୍ତା ନାଇଁ ସେ, ଇଟା ଯେ ଦେଖିଛେ ସବୁଦିନେ ସେ ଏକା ପ୍ରାୟ ଚିହ୍ନି ପାରସି ଇ ଜିନିଷ୍ କେ। କିଛି ଦିନ ପରେ ଇ ଜିନିଷ୍ ମାନେ ଆର୍ ଦେଖବାର୍ କେ ନି ମିଲେନ, ହେଥିରର୍ କାଜେ ମୁଇଁ ଇଟା ସୁଟିଂ କରିକି ରଖିଛେଁ। ଆର୍ ଭିଡ଼ିଓ ଯଦି ବି ଭଲ୍ ଲାଗ୍‌ବା ଭାଇମାନେ, ତ କମେଣ୍ଟ, ଲାଇକ୍, ସେୟାର କରବାର୍ ନାଇଁ ଭୁଲବେ। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିକି ରଖିଥାଉନ୍। ଦେଖୁନ୍, ଇଟା ପୁଡ଼େଇ ଦେବାର୍ କେ ପୁରା କେନ୍ତା କଲିଆ ହେଇଯାଇଛେ। ଆର୍ ଇ ଭିତରେ ଯେନ୍ ମାଂସ ବାହାରିବା, ଇଟା ହଉଛେ ପୁରା ବହୁତ ଟେଷ୍ଟି ଲାଗ୍‌ସି ଇଟା। ଭିତରେ ଦେଖିପାରୁଥିବେ, ଇଟା ପୁରା କଲିଆ ହେଇଯାଇଛେ ପୁରା। ଇଟା ସବୁ ପୁଡ଼ି ଯାଇଛେ, ଇଟା ଘୁଲେଇ ଇଟା ଦେଖୁନ୍, ସବୁ ପୁଡ଼ି ଯାଇଛେ। ଇ ଭିତରେ ମାଂସ ବାହାରିବା ଆର୍ ଇଟା ବହୁତ ଟେଷ୍ଟ ଲାଗ୍‌ସି ଇ ଭିତରର୍ ମାଂସ। ଆରୁ ଏନ୍ତା କରି ବହୁତ ଟାଇମ୍ ଆଗ ବହୁତ ଇ ଜିନିଷ୍ କେ ଖାଉଥିଲେ, ଆର୍ ଇହାଦେ ପିଲା ଛୁଆ ମାନେ ଇ ଜିନିଷ୍ ନି ଜାନନ୍। ଆରୁ ଆପଣମାନେ ଯଦି ବି ଭିଡ଼ିଓଟା ଭଲ୍ ଲାଗିଥିବା ତ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆରୁ ବହୁତ ଦିନ ପରେ ମୁଇଁ ଇ ଜିନିଷଟା ଖାଉଛେଁ, ଯେନ୍ଟା କି 10 ବରଷ୍ ହେଇଗଲାନ ଇ ଜିନିଷ୍ ନି ଖାଉଥେଁ। ଆଘ ଯେନ୍ଟା ଆମର୍ ଅଜା ଆଈ ମାନେ ଇ ଜିନିଷଟା ଆନୁଥିଲେ ଆର୍ ଖାଇବାର୍ କେ ଆମକୁ ଦଉଥିଲେ ଯେ ଆମକୁ ବହୁତ ଭଲ୍ ଲାଗୁଥିଲା ଖାଇବାର୍ କେ। ଆର୍ ଇହାଦେ ଇ ଜିନିଷ୍ ନି ପାଇବାର୍ ନ। ଚାଲୁନ୍ ଖେଇକରି ଦେଖମା କେତେ ଟେଷ୍ଟ ଲାଗ୍‌ବା ଇଟା। ଦେଖୁନ୍ ଭାଇମାନେ, ପୁରା ଇଟା କଲିଆ ହେଇଯାଇଛେ, ପୁରା କଲିଆ ହେଇଯାଇଛେ, ପୁରା ପୁଡ଼ି ଯାଇଛେ, ତାର୍ ମାନେ ପୁରା ସବୁ ଇଟା ପୁଡ଼ି ଯାଇଛେ। ଆର୍ ଇଟାକେ ଫଟାବ ବେଲେ ଇତାର୍ ଭିତରେ ମାଂସ ବାହାରିବା, ଆର୍ ଖାଇଲେ ଇଟା ବହୁତ ଟେଷ୍ଟ ଲାଗ୍‌ସି। ଇଟା ଛୋଟ୍ ଛୋଟ୍‌ଟା ହେଲେ, ବଡ଼୍ ବଡ଼୍‌ଟା ହେଲେ ପୁରା ବହୁତ ଟେଷ୍ଟ ଲାଗତା। ଚାଲୁନ୍ ଖେଇକରି ଦେଖମା ତବେ କେନ୍ତା ଲାଗ୍‌ବା ଯେ। ଦେଖୁନ୍। ତ ଦେଖୁନ୍, ଇଟା ପୁରା ଛୋଟ୍ ଠୁସ୍‌ଟେ ବାହାରେ ଯାଏ ଏଥିରେ। ସବୁ ପୁଡ଼ି ଯାଇଥିଲା, ବେଶୀ ପୁଡ଼ି ଯାଇଥିଲା ଇଟା। ତ ଭଲ୍ ଲାଗଲା, ବହୁତ ଟେଷ୍ଟ ଲାଗୁଛେ ଭାଇମାନେ। ଇଟାକେ ଟିକେ ଫଟେଇ ଦେଖମା। ଆରୁ ଦେଖୁନ୍, ଏଥିରେ ପୁରା ବେଶୀ ମାଂସ ଅଛେ ଇଟା। ଇଟା ଆଗ ଯେନ୍ ମାଂସ ଖାଉଥିଲେ, ଇଟା ଯେନ୍ 10 ବରଷ୍ ପୂର୍ବେ ଯେନ୍ ମାଂସ ମାନେ ଖାଉଥିଲେ, ଏନ୍ତା ପ୍ରକାର ମାଂସ ଖାଉଥିଲେ ଇଟା। ଯେନ୍ ମାଂସ କି ଇଟା ଦେଖି ପାରୁଥିବେ ପୁରା, ଇ ମାଂସଟା ବହୁତ ଟେଷ୍ଟ ଇଟା ଲାଗୁଛେ। ଆର୍ ବହୁତ ଏଥିନ ଭିଟାମିନ୍ ଅଛେ ବୋଲି କହେସନ୍। ଆର୍ ଇଟା ଇ ଘୁଲି କହେସନ୍। ଆର୍ ମୁଇଁ ଆପଣମାନଙ୍କର ସାମ୍ନା ପୁଡ଼େଇ କରି ଦେଖିନି, ପୁଡ଼େଇ ଦେନି ଆର୍ ଖାଇକରି ବି ଟେଷ୍ଟ କରି କରି ଦେଖିନି କେନ୍ତା ପ୍ରକାର ଖାଉଥିଲେ ଯେ ଆପଣମାନେ ବି ଜାନି ପାରୁଥିବେ। ଆର୍ ବହୁତ ଟେଷ୍ଟ ଇଟା ଲାଗ୍‌ସି। ତ ଇଟାକେ ମୁଇଁ ଖେଇକରି ଦଉଛେଁ, ଦେଖୁଛେଁ ଆର୍ ଗୁଟେ ଇଟା। ଦେଖୁନ୍, ପୁରା ମାଂସ କେନ୍ତା ଦିଶୁଛେ, ପୁରା ଦେଖବାର୍ କେ କେନ୍ତା ଦିଶୁଛେ ଦେଖୁନ୍। ଇ ମାଂସ ପୁରା ବହୁତ ଭିଟାମିନ୍ ବୋଲି କହେସନ୍। ଯେନ୍ଟା କି ଇଟା 20 ବରଷ୍ ପରେ ଆଘ ପ୍ରାୟ ସବକର୍ ଘରେ ଇ ଜିନିଷ୍ ଖାଉଥିଲେ। ଆଗର୍ ବୁଢ଼ା ବୁଢ଼ୀ ମାନେ ସବୁ ପୁରା ସଭେ ଇଟା ଖାଉଥିଲେ ଇ ଜିନିଷ୍। ହେଥିର୍ ଲାଗି ବହୁତ ଦିନ ବଞ୍ଚୁଥିଲେ। ବିନା ଉଷୋ କଷା ଦିଆ ମାଂସ ଖାଉଥିଲେ। ଆର୍ ଇହାଦେ ତ ବଏଲର୍ ମାଂସ ସୁଜା ଦେଇକରି ଯେନ୍ ମାଂସ ବନା ହଉଛେ, ହେ ମାଂସ ଖାଉଛନ୍। ଇ ମାଂସ ଇଟା ଖାଉଥିଲେ ଆଘ, ଯେନ୍ଟା ପୁଡ଼େଇ କରି ଆପଣମାନଙ୍କୁ ଦେଖାନି। ତ ଚାଲୁନ୍, ମୁଇଁ ଖୁଆଇ ଦେଖୁଛେଁ। ଭଲ୍ ଲାଗ୍ଲା ଭାଇ। ଟିକେ କାଦୋ କାଦୋ ଲାଗ୍ଲା ଖାଲି, ଯେହେତୁ ମୁଇଁ ଏଟାକେ ସାଫ୍ ନି କରି ମୁରି କରି କାଦୋ କାଦୋ ଲାଗ୍ଲା, ନାହେଲେ ଭଲ୍ ଲାଗିଥିଲା ପୁରା। ବହୁତ ଟେଷ୍ଟ ଲାଗୁଛେ ତ ବି। ବହୁତ ଟେଷ୍ଟ ଲାଗୁଛେ। ଆପଣମାନେ ଥରେ ଖାଇବାର୍କେ ଚେଷ୍ଟା କରବେ। ଆପଣମାନେ କେନ ପାଇବେ, ଯେନ୍ଟାକି ଯେନ୍ମାନେ ଟାଉନ୍ରେ ରହୁଛନ୍, ଏଇ ଜିନିଷ୍ ତ ଦେଖି ନି ଥିବେ, ଜାନି ବି ନି ଥିବେ। ହେଲେ ମୁଇଁ ଆପଣମାନଙ୍କର୍ ସାମ୍ନେ ଲାଇଭ୍ ପ୍ରୁଫ୍ କରିକରି ଦେଖେଇଦେନି ଏଇ ଜିନିଷ୍ଟା। ତ ଆଜିର ବ୍ଲଗ୍ ଏତ୍କି ଭାଇ। ତ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। Thank you ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ। ଆର୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଅଯୋଧ୍ୟା ST YouTube channel. ହେଲେ ଖାଇବାର୍କେ ବହୁତ ଇଚ୍ଛା ଲାଗୁଛେ ତାଇ।